ହାଏ ଫ୍ରେଣ୍ଡସ୍, ଜୁହାର୍, ଜୟ ମା ସମଲେଇ। ଆଜ୍ ବନାମି ମୁଇଁ ଦେଶୀ ଚିକେନ୍। ଦେଶୀ ଚିକେନ୍ ବନାବାର୍ ଲାଗି ଦେଖ କାଣା କାଣା ନେଇଯାଇଛେଁ ଯେ ମୁଇଁ। ଏ ସବୁ ମସଲା ସାମାନ ଏ, ନୁନ୍, ହଲ୍ଦି, ଗରମ ମସଲା, ଲାଲ୍ ମିର୍ଚା ପାଉଡର୍। ସେନୁ ଏଟା ତେଲ୍ ଦେଇଦେଲି କଢ଼େଇନେ, ସେନୁ ତେଜ୍ ପତର୍ ଦେଇଦେଲି, ସେନୁ ଗୁଟା ଗରମ ମସଲା ଦେଇଦେଲି। ତାପରେ ପିଆଜକେ ଦେଇଦେମା, ପିଆଜକେ ଟିକେ ଲାଲ୍ ହେଲା ତକ୍ ଭାଜ୍ମା। ପିଆଜ ଲାଲ୍ ହେଇଗଲା ଏଛେନ୍ ଦେଖମା। ଦେଖ, ପିଆଜ ଲାଲ୍ ହେଇ ଆଇଲାନ। ଏଛେନ୍ ଅଦା ରସୁନ୍ ପେଷ୍ଟ ଦେଇଦେମା। ତାପରେ 2 ମିନିଟ୍ ଘାଣ୍ଟି ଦେମା। ତାପରେ ଏଟା ଜିରା ଆଉ ଶୁଖା ମିର୍ଚା ବାଟିଥିଲି, ତାକେ ବି ଦେଇଦେମା, ଭଲ୍ କିନା ମିଶେଇଦେମା। ଟିକେ ଭାଜଲା ପରେ ସବୁ ମସଲାକେ ଦେଇଦେମା। ଭଲ୍ କିନା ଯେନ୍ତା ଭାଜି ହେବା। ଭଲ୍ କିନା ମସଲାକେ କଷିବ, କଞ୍ଚା କଞ୍ଚା ଲାଗଲେ ଭଲ୍ ନାଇଁ ଲାଗେ। ତ ବି ମସଲା ହଉଛେ, ତ ଏଇଠି ମୁଇଁ ଚିକେନ୍କେ ଧୁଇ ନେମି କହିକି ବାହାର କରିଦେଲି ନ। ହଁ, ଚିକେନ୍ ଟିକେ ଭଲ୍ ଭାବେ ଧୁଇ ଦେଇଛେଁ ନ। ତାପରେ ମସଲା ବି ଇଆଡ଼େ ରେଡି ହେଇଗଲାନ, ମସଲାନୁ ତେଲ୍ ବାହାରି ଆଇଲାନ। ତାପରେ ମୁଇଁ ଦେଇଦେମି ଚିକେନ୍କେ, ଦେଶୀ ଚିକେନ୍କେ। ତାପରେ ଭଲ୍ କିନା ମିଶେଇଦେମା। ଭଲ୍ କିନା ମିଶଲା ପରେ ଟିକେ ଡାବିଦେମା। ଦେଖ, ବଲକି ଗଲାନ। ଟମାଟର୍କେ ମୁଇଁ ଦେଇ ଦେଇଥିଲି ନ। ପାଏନ୍ ଅଟବା ତକ୍ ଭାଜ୍ମା। ଦେଖ, ସିଝି ଗଲାନ ଟିକେ ଟିକେ। ଦେଖ, ପାଏନ୍ ପୁରା ଅଟି ଗଲାନ, ମୁଇଁ ଭଜା ବି ଟିକେ ବାହାର କରିଦେଲି। ତାପରେ ପାଏନ୍ ଦେଇଦେମା ଟିକେ ଝୋଲ୍ କରବାର୍ ଲାଗି। ଦେଶୀ ଚିକେନ୍ ଟିକେ ଝୋଲ୍ କଲେ ଭଲ୍ ଲାଗ୍ସି। ଟିକେ ପାଏନ୍ ଦେଇଦେଲି, ଟିକେ ଫୁଟବାର୍ ଲାଗି ଛାଡ଼ିଦେଲି। ତାପରେ ଧନିଆ ପତର୍ ଦେଇଦେମା। ଦେଖ, ଫୁଟିଗଲାନ। ତାପରେ ଏଛେନ୍ ମୁଇଁ ଧନିଆ ପତର୍ ଦେଇଦେମି, କାଟିକିନା ରଖିଥିଲି ଧନିଆ ପତର୍। ଦେଖ, ରେଡି ହେଇଗଲା ଦେଶୀ ଚିକେନ୍ ଝୋଲ୍। Thank you. ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି, ଲାଇକ୍ ଟେ କରବେ।